ଲୁକେକୁ ବଚଉଛେଁ ରେ, ମୁଇଁ ଲୁକେକୁ ମରଉଛେଁ ରେ। ଆରେ କେତେ ଦୂରୁ ଆଏସନ୍ ଧାଇଁ, ମଦ ଛାକେ ଲଗାମି ବୋଲି ରେ, ମଦ ଛାକେ ଲଗାମି ବୋଲି। ଆରେ ଚୈତ ମାସର୍ 2ଟା ବଜେ କାମ୍ କରୁଥିଲେ ପଛେ, ମତେ କିଛି ନାଇଁ ଲାଗେ ରେ, ଇ ମହୁଲ ରାଜାର ଲାଗି, ମତେ କିଛି ନାଇଁ ଲାଗେ ରେ, ଇ ମହୁଲ ରାଜାର ଲାଗି। ଆର୍ ଯେ ମତେ ବ୍ୟବହାର କରି ଜାନସି, ସେ ଏକା ମୁନୁଷ୍ ହେସି। ଯେ ମତେ ବ୍ୟବହାର କରି ଜାନସି, ସେ ଏକା ମୁନୁଷ୍ ହେସି। ଆର୍ ଯେ ମତେ ବ୍ୟବହାର କରି ନାଇଁ ଜାନେ, ସେ ଏକା ମରସି ରେ, ସେ ଏକା ମରସି। ଆର୍ ମୋର୍ ଲାଗି ଯେ ପାଗଲ୍ ହେସି, ସଦାବେଲେ ଧରିଥିସି। ଆରେ ମୋର୍ ଲାଗି ଯେ ପାଗଲ୍ ହେସି, ସଦାବେଲେ ପିଉଥିସି, ସେ ଏକା ମରସି ରେ, ସେ ଏକା ମରସି। ଆରେ ବଡ଼ଲୋକିଆ ଲୁକେ କେଭେ ନାଇଁ ମାରନ୍ ଛାକେ, ବଡ଼ଲୋକିଆ ଲୁକେ କେଭେ ନାଇଁ ମାରନ୍ ଛାକେ, ସେଥିର୍ ଲାଗି ତାକୁ ବେମାର୍ ହେସି କେତେନି କେତେ ରେ, ବେମାର୍ ହେସି କେତେନି କେତେ। ଆର୍ ଯେ ମତେ ମାରସି ଛାକେ, ସେ କେଭେ ଭୁଲି ନାଇଁ ପାରେ ରେ, ସେ କେଭେ ଭୁଲି ନାଇଁ ପାରେ।